ଜୁହାର, ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଇଟା ଆଜି ମୁଇଁ ବନାଉଛେଁ ତଡ଼କା ଡାଲ୍ ଫ୍ରାଏ। ସବୁତକ ଡାଲି ତକ ବୁତରେଇ ନେଇଛେଁ, ରାତି ସାରା ଭିଜେଇ ନେଇଥିଲି। ଆଉ ସକାଳୁ ତ ନଖ ବାଟେ ସବୁ ଭାଙ୍ଗି ଯାଉଛେ, ପୁରା ବୁତରିକିରି ଅଛେ। ଆଉ ଗୁଟେ ଗ୍ୟାସ୍ ଉପରେ ପ୍ରେସର୍ ଦେଇଦେମା, ପ୍ରେସର୍ରେ ସବୁତକ ଡାଲି ପକେଇଦେମା। ଆଉ ସିଟି ମାରବାର୍ ଲାଗି ଛାଡ଼ିଦେମା ଆମେ। ପାନି ଦେଇଦେମା, ଲୁଣ, ହଲ୍ଦି ଦେଇକିରି ସବୁ ଢାଙ୍କନି ଢାଙ୍କି ଦେମା। ପ୍ରେସର୍ରେ ସିଟି ମାରବାର୍ ଲାଗି ଆମେ ଛାଡ଼ିଦେଲା। ଆଉ ତାର୍ ଭିତରେ ମୁଇଁ ପନିର୍ ତକ କାଟି ନେଇଛେଁ। ପନିର୍ ବେଶୀ ବଡ଼ ନାଇଁ କରବେ ବି କି ଛୋଟ୍ ବି ନାଇଁ କରବେ। ପନିର୍ କାଟି ସାଇଲା ପରେ ଟମାଟୋକୁ ବି ଛୋଟ୍ ଛୋଟ୍ କରି ପୁରା କାଟି ନେଉଛେଁ। ଟମାଟୋ ବେଶୀ ବଡ଼ ବି ନାଇଁ କରବେ, ଛୋଟ୍ ଛୋଟ୍ କରି କାଟି ନେଲି। ଆଉ ଗୁଟେ କଡ଼େଇରେ ତେଲ ଦେଇଦେମା, ପନିର୍କ ଭାଜବାର୍ ଲାଗି ଆମେ ପକାଇଦେମା। ପନିର୍କ ବେଶୀ ବି ଫ୍ରାଏ ନାଇଁ କରବେ, କମ୍ କମ୍ କରବେ। ଆପଣମାନେ ଚାହିଁଲେ କଞ୍ଚା ପନିର୍ ବି ଦେଇପାରବେ। ଯେହେତୁ ମତେ କଞ୍ଚା ପନିର୍ ପସନ୍ଦ ନାଇଁ, ସେଥିଲାଗି ମୁଇଁ କଞ୍ଚା ପନିର୍ ନାଇଁ ଦେଇ। ଏପଟେ ଜିରା, ଲବଙ୍ଗ, ଇଲାଇଚ ଆଉ ଶୁଖା ଲଙ୍କା, ଭୃସଙ୍ଗ ପତ୍ର, ତେଜପତ୍ର ନେଇକରି ଛୁଙ୍କ ମାରମା। ତାପରେ କାଟି ରଖିଥିବା ଟମାଟୋକୁ ଦେଇଦେମା। ଟମାଟୋ ସିଝଲା ପର୍ଯ୍ୟନ୍ତ ପୁରା ଭାଜମା। ଟମାଟୋ ଯେନ୍ତିକି ପୁରା ସଫ୍ଟ ହେଇଯିବା। ଯେହେତୁ ନୁନ୍ ହଲ୍ଦି ଟିକେ ଦେଇଥିନା, ଏପଟେ ବି କମ୍ ଦେମା। ଆଉ ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଇଆଡ଼େ ତଡ଼କା ମସଲା ଦେଇକରି ଟମାଟୋରେ ଭାଜିଦେମା। ଆଉ ଏପଟେ ଟମାଟୋ ସଫ୍ଟ ହେଲା ଭିତରେ ଡାଲି ସିଝିଗଲାନ। ଆଉ ଡାଲି ଦେଖିପାରୁଥିବେ ଆପଣମାନେ, ମୁଇଁ ଡଙ୍କା ସାହାଯ୍ୟରେ ଟିକେ ଘାରି ଦେଲି। ଆଉ ବିଲି ଯାଇଛେ ଡାଲି ତକ, ବେଶୀ ବି ନାଇଁ ବିଲାବେ। ତାପରେ ସବୁତକ ଡାଲି ଦେଇଦେମା କଡ଼େଇରେ ଆଉ ଫୁଟବା ଲାଗି ଛାଡ଼ିଦେମା। ଦେଖିପାରୁଥିବେ ଆପଣମାନେ, ଡାଲି ତକ କେନ୍ତି ଫୁଟି ଆସ୍ଲାନ। ଆଉ ଦେଖ, ଯେହେତୁ ମୁଇଁ ଇଟା ଶ୍ରାବଣ ଚାଲିଛେ, ମୁଇଁ ବିନା ପିଆଜ ରସୁଣରେ କରିଛେଁ। ଆଉ ପନିର୍ ତକ ଭାଜି ରଖିଥିବା ପନିର୍ ତକ ଦେଇକରି ପୁରା ଫୁଟବା ଲାଗି ଛାଡ଼ିଦେମା। ବିନା ପିଆଜ ରସୁଣରେ କରିଛେଁ, ଆପଣମାନେ ପିଆଜ ରସୁଣ ଯେହେତୁ ଖାଉଥିବେ ବୋଇଲେ ଆପଣମାନେ ପିଆଜ ରସୁଣ ବି ଦେଇପାରବେ। ଆଉ ମୁଇଁ ତ ପିଆଜ ରସୁଣ ନାଇଁ ଦେବା। ପିଆଜ ରସୁଣ ଦେବେ ବୋଇଲେ ଆହୁରି ଟେଷ୍ଟ ବହୁତ ଭଲ୍ ଲାଗ୍ବା। ଆଉ ଇଟା ରୁଟି, ପରଟା, ଭାତ ସହିତ ଆପଣମାନେ ଯେନ୍ଥିରେ ଚାହିଁଲେ ସେଥିରେ ଖାଇପାରବେ, ବହୁତ ହିଁ ଟେଷ୍ଟ ଲାଗ୍ସି। ରହିଲି, ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ବାଏ ବାଏ।